ହାଏ ଦୋସ୍ତ, ନମସ୍କାର। ରାକ୍ଷୀ ପୂର୍ଣ୍ଣିମା ଦିନରେ ଆପଣମାନଙ୍କୁ ଅନେକ ଅନେକ ଶୁଭେଚ୍ଛା ଓ ଅଭିନନ୍ଦନ। ଆପଣମାନଙ୍କୁ ମୋର ମିନି ବ୍ଲଗରେ ସ୍ୱାଗତ କରୁଛେଁ। ଆପଣମାନକେ ଛୋଟିଆ ଭିଡିଓ ଗୁଟେ ଦେଖାମି, ମୋର୍ ଝି ମୋର୍ ପୁଅକେ କେନ୍ତା କରି ରାକ୍ଷୀ ବାନ୍ଧୁସି। ଖାଲି 2 ମିନିଟ୍ ଟାଇମ୍ ଦିଅନ୍ ଆପଣମାନେ, ମୋର୍ ନୂଆ ବ୍ଲଗର ନୂଆ ଭିଡିଓଟେ ଆପଣ ଦେଖନ୍। ଯଦି ଆପଣମାନେ ଏଥି ହୌସଲା ବଢ଼ାବେ ବେଲେ ଆଗକେ ଫେର୍ ମାଡ଼ି ଚାଲମା। ଏଥି ଚାଲ ଆଗକେ ଦେଖମା। ରାକ୍ଷୀ ପୁନି ଦିନ ରାକ୍ଷୀ ବନ୍ଧନ ମୋର୍ ଛୁଆମାନେ। କେନ୍ତା କରା, ଆଗଲି ଫୁଲି ଦା। ହଏ, ଆଗଲି ଫୁଲି ଦେ ପଲା। ମିଶେ ନାନୀ କଥା, ତୁଇ ଦେଖୁ ତ, ଏନେ ଦେଖ। ତୁଇ ନାନୀ କେ ଦେଖୁ ତ। ଛୁଆମାନେ ଅନ୍ ବଲି କରି ମତେ ହେଲ୍ପ କରବାକେ ପଡୁ। ନି, ହାରା ନି ଖେଲ। ଇ ଭଗବାନ, ଇଟା ଦେଖ, ନାନୀ ବାନ୍ଧି ଦବା ତୋକେ। ବାବୁ, ହଁ, ଏ ଦେ ବେଟା। ତୁଇ ବସ। ଥୋକ, ଏନେ ଦେଖ, ଇଟା ନାନୀ କେ ଦେଖ। ହଁ, ତାଲିକ ରଖିଦିଅ, ତାଲିକ ରଖିଦିଅ। ହଁ। ହଁ। ନା, ନାନୀ, ଧର, ଧର। ଦାଦାକେ ମାଫ କର। ଦାଦା, ତାର ମୁଡ଼େ, ତାର ମୁଡ଼େ। ମୋକେ ନି ପିଟବୁ ଦାଦା, ମୋକେ ଓନ୍ କରି ଖେଲାବୁ ଦାଦା। ହଁ। ଆରେ ବେଟା, କାଣା କରାଯିବା? ଆର୍ ଟିକେ ଝାରି ତ ଗଲାନ, ଆର୍ ଟିକେ ଫୁଲକେ। ହଁ, ନି ଖାବନ ବେଟା, ନି ଖାବନ, ଧର। ଧର, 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 ଧର। ହଁ, ଦି, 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 ହଁ। ଆର୍ କେନା ଦେବା ରେ? ଟିକା। ହଁ, ଟିକା ଦେବୁ ନାନୀ? ହଁ, ହଁ, ହଁ। ତାର ମୁଲ ଅଙ୍ଗାଠି। ଆନ୍, ଆନ୍, ଆନ୍। ଏନ୍ତି, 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 ବେଟା, ଏନ୍ତି, ହଁ। ଆନା, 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 ଆନା। ହେଲା କେଁ? ହଁ, ଦାଦାକେ ଦିଦି। ଲମ୍ ଦିଦିଅ। ନା। ନା। ହଁ। ଦେ ନା, ଦେ। ଦାଦା ରେ, ମୋ ଭାଇ ରେ। ଇଆଡ଼େ ପିନ୍ଧିଲ, ଇଆଡ଼େ ପିନ୍ଧିଲ। ଇଆଡ଼େ ପିନ୍ଧିଲ, ନାନୀ କାଣା କରୁଛେ ଦେଖି ପାରବା। ଇନୁ ମୋର୍ ଛୁଆ କାନ୍ଦଲା ବୋଲିକରି କାଟବାକେ ପଡ଼ଲା ସାଉଣ୍ଡଟା। ଦେଖା, ଗରିବ୍ ଲୋକର୍ ଏଇଟା ହେଲା ଆମର୍ ରାକ୍ଷୀ ପୂର୍ଣ୍ଣିମା। ଏଥି ଏକା ଆମେ ରାକ୍ଷୀ ପୂର୍ଣ୍ଣିମା ମନାମା, କାଁ କରାଯିବା? ଯେନ୍ତି ହେଲେ ବି ତ ଗରିବ୍ ଲୋକ୍ ବୋଲିକରି ତ ଆମେ ରାକ୍ଷୀ ପୂର୍ଣ୍ଣିମାକେ ଛାଡ଼ି ନି ପାରୁ ନା। ଯେନ୍ତି ହେଲେ ବି ମାନବାକେ ପଡ଼ବା ଏକା। ଛୁଆମାନଙ୍କର, ମୋର୍ ବହିନ୍ ମାନେ ଅଛନ୍, କିନ୍ତୁ ଗାଁରେ ଅଛନ୍, ଆମେ ହାଇଦ୍ରାବାଦରେ ଅଛୁ ବୋଲିକରି ମୋର୍ ହାତେ ତଥାପି ମୋର୍ ବହିନ୍ ଗୁଟେ ବାନ୍ଧି ଦେଇଥିଲା। ସକାଲୁ ମୁଇଁ ଛୁଆମାନେ ଗାଧା ପାଧା ନି କରିତେ ବୋଲିକରି ତାର୍ ସାଙ୍ଗେ ସାଙ୍ଗେ ଛୁଆ ଅଛନ୍, ବାନ୍ଧବେ କି ନି ବାନ୍ଧବେ ବୋଲି ମୁଇଁ ଭାବୁଥିଲି। ତେବେ ହେତୁ ଆମର୍ କନିଆ ହୋ, ସେ କହେଲେ ଯେ ନାଇଁ, ଛୁଆମାନକେ ଯେନ୍ତି ହେଲେ ବି ତ ବାନ୍ଧି ଦେବାର୍ ପଡ଼ବା ଏକା, ତାକର୍ ଖୁସି ଲାଗି ଯେନ୍ତି ହେଲେ ବି ପହିଲେ ଇଟା ନନୀକେ ବର୍ଷେ ହଉଛେ, ସେ ଯେନ୍ତି ହେଲେ ବି ବାନ୍ଧବାକେ ପଡ଼ବା ଏକା। ନ କହବାର୍ କଥା ପଡ଼ବା ଏକା ବୋଲିଛେଁ ସିନା, ହେଲେ ବି କୁନି ଏ ବୋଲିକି ତ ଯେନ୍ତି ହେଲେ ବାନ୍ଧବାର୍ ଟେ। ଛୁଆ ବେଲୁ ଯଦି ଏମାନକେ ଅଭ୍ୟାସ କରେଇଥିମା ଆମେ ବେଲେ ସେମାନେ ହେନ୍ତା ଆଗ କାଲି ବି ସେମାନେ ବାନ୍ଧବେ, ଆର ବର୍ଷ ବି ସେ ବାନ୍ଧବାର୍ ଲାଗି ଆଗ୍ରହ ହେବା। ସେଥିର୍ ଲାଗି ଆମେ ଭାବଲୁ, ସେ ସିନା ବାନ୍ଧି ନି ଜାନେ ନା, ଆମେ ନିଜର୍ ହାତେ ଏକା ବାନ୍ଧି ଦେମୁ ବୋଇଲୁ। ଆମେ ଡିସାଇଡ୍ କନୁ, ତାପରେ ଯାଇକରି ରାକ୍ଷୀ ଯାଇକରି କିଣି କୁଣା ଆନିକରି ବାନ୍ଧି ଦେନୁ। ଏନ୍ତା କଥା। ହେଲେ ମୋର୍ ଛୁଆ କାନ୍ଦିଲା ବୋଲିକରି ସେ ଲୋକର୍ ସାଉଣ୍ଡଟା ମୁଇଁ ନେଇ ଦେବାର୍ ନା, ଯେନ୍ ସାଉଣ୍ଡଟା ଦେଇଛେଁ, ମୋର୍ ନିଜର୍ ସାଉଣ୍ଡଟା ଦେଇଛେଁ ପଛେ କପି କରିକରି। ହେଥିର୍ ଲାଗି ହେତୁ I Hope କି ମତେ ଏଇ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗୁଛେ ବେଲେ ଆଜ୍ଞା ସେୟାର ଟେ, ଲାଇକ୍ ଟେ, କମେଣ୍ଟ ଆର୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ଯେନ୍ତା କି ଆପଣ ଯଦି ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଭିଡିଓକେ ପୁରା ଦେଖବେ ବେଲେ ମତେ ଟିକେ ଆଗ୍ରହ ହେବା ଯେ ମୁଇଁ ଆର ଥର ଆର୍ ଭଲ୍ ଭିଡିଓ, ମୁଇଁ ତ ଲାଇଫଷ୍ଟାଇଲ୍ ଭିଡିଓ ବନାମି ବୋଲି ଆପଣମାନଙ୍କୁ ଆଗରୁ ବି କହିଛେଁ, ଲାଇଫଷ୍ଟାଇଲ୍ ଏକା ଭିଡିଓ ବନାମି। କିନ୍ତୁ ଆପଣମାନେ ଯଦି ମତେ ହେଲ୍ପ କରବେ କିମ୍ବା ସାହାଯ୍ୟ କରବେ ବେଲେ ଯାଇକରି ମୁଇଁ ଆଗକେ ଭିଡିଓ ବନେଇ ପାରମି। କେନ୍ତି କରି ଫେର୍ ଆଗକେ ଭଲ୍ ଭଲ୍ ଭିଡିଓ ଛାଡ଼ମି, ସେଥିର୍ ଲାଗି ଆପଣମାନେ ମତେ ଟିକେ ସାହାଯ୍ୟ କରନ୍। ବାନ୍ଧି ସାରଲା କିନା 500 ଟଙ୍କା ଗିଫ୍ଟ ଦେଲା ମୋର୍ ଛୁଆ। ଏତେ ସିଲୁ। ତାର୍ ମିଠା ଥିଲା ଯେ ମିଠା କେଟା ମୁଇଁ ରଖିଦେଇଛି, ବୋଲି ଗୋଟେ ପ୍ୟାକେଟ୍ ଥିଲା କିନି, ସେଟାକେ ସାଇଡ୍ କିନି ରଖିଦେଲି। ତାପରେ ମିଠା ଖାଇବା ପାଇଁ ବାଣ୍ଟିছে। ତାର୍ ମା କହିଲେ ଯେ 500 ଟଙ୍କା ଦେଲା ବୋଲି କହ, ଲୋକ୍ ଜାନବେ ବୋଲି କହିଲେ। ମୁଇଁ